ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ମୁଇଁ ସୁନନ୍ଦା ସ୍ୱାଗତ କରୁଛେଁ ସୁନନ୍ଦା ସମ୍ବଲପୁରୀ ଭ୍ଲଗ୍‌ର ଏଇ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍‌ରେ ଥିବେ। ଆଉ ଇଟା ହଉଛେ ଗୁରୁବାର, ମଗଶିର ଗୁରୁବାର, 5 ନମ୍ବର ପାଲି। ଏଇଟା ମୁଇଁ ଗାଧି ଗୁଧା ସାରିକିରି ରେଡ଼ି ହେଇଥିଲେନ, ଟାଇମ୍ ହେଇଥିଲା 4। ତ ମୁଇଁ 3:15 ଆଡ଼କେ ଉଠଲି। ଆଉ ଗାଧି ଗୁଧା କରି ସବୁ ଇଟା ଆସ୍ଲା ବେଲ୍‌କେ 4 ବଜିଛେ। ତ ରାତିରର୍ କାମ୍ ସବୁ ସରି ଯାଇଛେ, ସଫା ସୁତର୍, ପୁଛା ପୁଛି, ବନ୍ଧା ଚତରା ସବୁ କିଛି କାମ୍ ଆଉ ନାଇଁ ଥେ ବାକି। ଜଷ୍ଟ ଖାଲି ମୁଇଁ ଗାଧି ଗୁଧା କରି ଇଟା ଆଇଛେଁ। ଆଉ ପାଏନ୍ ଖାଲି ଟିକେ ଆନ୍‌ମି ଅଲଗାଟା, ତ ବାଲ୍ଟିନ୍ ବୁଲ୍ଟା ସବୁ ମାଜିକରି ରଖିଥିଲି ରାତିନୁ। ତ ନଲକୁଆନ୍‌କେ ଯାଇକରି ଇଟା ପାଏନ୍ ଦୁଇ ବାଲ୍ଟି ମୁଇଁ ଆନୁଛେଁ। ଆଉ କେତେ ଦିନ୍ ହେଲାନ ପାଇପ୍ ପାଏନ୍ ଆମର୍ ନାଇଁ ଆଏବାର୍। ବାହାରେ ରୋଡ଼ରେ ଗ୍ୟାସ୍‌ର ପାଇପ୍ ଲାଇନ୍ କାମ୍ ହଉଛେ, ତ ସେଟା କୁଡ଼ା କୁଡ଼ି କରୁଛନ୍ ବୋଲିକି ସେ ପାଏନ୍‌ର ପାଇପ୍ ମାନେ ଫାଟି ଫୁଟା ଯାଉଛେ। ସଜଉଛନ୍, ଫେର୍ ଫାଟୁଛେ, ଫେର୍ ଏନ୍ତା ହଉଛେ। ଆଉ ଏଇଟା ଦେଖୁନ୍, ଝରକା ବାଟେ ଏଇଟା ଗୁଟେ ଛେଙ୍କା ହେଇଛେ ଯେ ବିଲେଇ ଡେଗି ଡୁଗା କରିନେ ସବୁ ଡବା ଡୁବି ସବୁ ପୁରା ପକେଇ ଦେଇଥିସି। ବାହାରେ ପୁରା ଅନ୍ଧାର ହେଇଛେ। ତ ପାଏନ୍ ଆନି ସାରଲି, ଆଉ ଷ୍ଟାର୍ଟ କରମି ରନ୍ଧା ବଢ଼ା ଆଜିର। ତ ଏଠାନେ ମୁଇଁ ବାଇଗନ୍ ଆଉ ଫୁଲକୋବି ଭରିଥିଲି, ତରକାରୀ ରାନ୍ଧମି ବୋଲିକରି। ଆଲୁ ଗୁଲା ଖାନେ ତାର୍ ବାପା, ଆଉ ଯଦି ଲଗାଲେ ବି ସବୁ ଆଲୁକେ ମତେ ଖାଇବାର୍ ଲାଗି ପଡ଼୍ସି, ବାଛିସନ୍ ତିନି ବାପୁ। ତ ତେଲେ ଆଲୁ ମୁଇଁ ନାଇଁ ଦିଏ, ଏନ୍ତାନ ତରକାରୀ ରାନ୍ଧିଦେସି ବାଇଗନ୍ ଦେଇକରି, ପାତଲଘଣ୍ଟା ବାଇଗନ୍ ଦେଇକରି। ତ ଏଟା ମୁଇଁ ବହରେଇଥିଲି ବନ୍ଧାକୋବି, ଫୁଲକୋବି ସରି, ବାକି ପଛେ ସୋର୍ କଲି ଯେ ପୁରୀ ନେବେ ଛୁଆମାନେ, ତ ଫୁଲକୋବି ତରକାରୀ ପୁରୀ ଟିକେ ବତର୍ ନାଇଁ ହୁଏ, ତ ଫିର୍ ମୁଇଁ ବନ୍ଧାକୋବି କାଟଲି। ଏଟା ଅଟା ଚିଟକୁଛେଁ ପୁରୀ ବନାବାର୍‌କେ। ଏଇଥି ମୁଇଁ ଟିକେ ଦଉଛେଁ କଲା ଜିରା ଆଉ ଟିକେ ହଲ୍ଦି ଦେମି। ଆଉ କଲା ଜିରା ଦେଇକରି ବନାଲେ ପୁରୀ ପୁରା ବାସ୍ନା ହେସି, ଭଲ୍ ଲାଗ୍‌ସି। ତ ଯେନ୍‌ମାନେ ନାଇଁ ଜାନି ଏନ୍ତା ବନାସନ୍ ବୋଲି ଟ୍ରାଏ କରି ଦେଖିବେ ଥରେ, ବହୁତ ହି ବଢ଼ିଆ ଲାଗ୍‌ସି। ମାନେ କଚଡ଼ିର ବାସ୍ନା ଯେନ୍ତା ଆଏସି, ପୁରୀରେ ହେ ଫ୍ଲେଭରଟା ଆଏସି, ତ ଭଲ୍ ଲାଗ୍‌ସି। ଆଉ ହଲ୍ଦି ଟିକେ ଦେବା, ମାନେ ପୁରୀ ଯେନ୍ କମ୍ କମ୍ ଛାନଲେ ଯେନ୍ ଟିକେ ଧୁବ୍ ଧୁବ୍ ଦିଶୁଥିସି ନାଇଁ କେଁ, ହଲ୍ଦି ଟିକେ ଦେଇକରି ବନାଲେ, ମାନେ କମ୍ ଛାନିଥିବେ ବି ପୁରା ଖର୍ ନାଇଁ କଲେ ବି ପୁରା ପୁରୀ ମାନେ ପୁରା ସୁନ୍ଦର ଦିଶସି। ତ ଏରା ଦେଖୁନ୍, ମସଲା ମୁଇଁ ସନ୍ତଲି ଦେଲିନ ତରକାରୀ ଲାଗି। ଆଉ ମୋର୍ ଅଟା ଚିଟକିଲାଟା ଦେଖୁନ୍ କେନ୍ତା ହଲ୍ଦିଆ ହଲ୍ଦିଆ ଦିଶୁଛେ, ଏଟା ହଲ୍ଦି ଲାଗି ଏ। ଆଉ ଦାଏଲ୍ ହେଇଯାଇଥିଲାନ, ଆମିଲା ବସେଇଛେଁ। ଇଟା ଦେଖୁନ୍, ଫୁଟିଗଲାନ ମୋର୍ ଆମିଲା। ଆଉ ସଖାଲକେ ଛୁଆମାନଙ୍କର ପଢ଼ି ଗଲା ବେଲକେ ଖାଲି ଅଲୁଆ ଭାତ୍ ଟିକେ ମୋର୍ ରାନ୍ଧବାର୍ ଥିଲା, ନହେଲେ ବାକି ସବୁ କାମ୍ ହେଇଯାଇଥିଲାନ। ଆଉ ସବୁ ପାଲିକେ ମୁଇଁ ପୁରୀ ନ ବନଉଛେଁ। ଛୁଆମାନେ ପିଠା ପୁଠି ଏନ୍ତା କାକରା ପିଠା ପୁଠି ଏନ୍ତା ବନାଲେ ଟିକେ ଖାଇ ଜାନନି, ମାନେ ଭଲସେ ନାଇଁ ଖାଇ ଜାନନ୍, ତ ହେଥିର୍ଲାଗି ପୁରୀ ବନାବାର୍‌କେ ପଡ଼୍ସି। ପୁରୀ ତରକାରୀ ଛୁଆମାନକୁ ଦେଲେ ଠିକ୍ ଖାଏସନ୍। ତ ଆଜକା ଭାବିଛେଁ ଅଲଗା ପିଠା ବି ବନାମି। ଆଉ ଚାଉଲ୍ ଚୁରା ବାଟି ସାରିଲିନ, ଚାଉଲ୍, ମୁଗ୍ ମୁଗା ପିସେଇଛେଁ, ତ ଅଲଗା ଦୁଧରା ପିଠା ଟିକେ ବନାମି ଆଜକା। ଆଉ ଛୁଆମାନେ ଯାଉଥିଲେ, 7 ବଜାକେ ଯାଉଥିଲେ, ତ ଏଇଟା ଟିକେ ଥଣ୍ଡା ବେଶୀ ହେଲା ବେଲେ ଲେଟ୍ କରିଛନ୍ ତାକର୍ ସ୍କୁଲ ବାଲେ ଅଧା ଘଣ୍ଟା। ତ ଛୁଆମାନେ 7:30କେ ଯାଉଛନ୍। ଇଆଡ଼େ ଉଲ୍ଟୁ। ଶୁଣ, ଶୁଣ। ଏ ମା। ଆର୍ ତୁମେ ଯେନ୍ ଡେଟ୍ କହେଲ, ଆଜି ଯେନ୍ ଯେନ୍ ଦିନ ମାନେ ଅଛେ, ହେ ଦିନ ମାନକେ ନାଇଁନ। ହଁ। 14 ଏଟା। 14। ଇଦି ଜରି ଦି ଦିଅ। ହେତି ଟପି ଦିଅ। ଇଦି କେନ୍ତା ବୁଢ଼ା ହୋଇଛି। ଯାଅ, ଉଠ, ଚାଲ। ଖାବନି ଯାକି ନି। ଅଡ଼େଇ ହେଇଯାଉଛେ ରେ ତୋର୍ ଟିଫିନ୍। ତାରପରେ ଦେଖୁନ୍, ଏଟା ମୁଇଁ ସବୁ ସାରି ଦେଇଥିଲିନ କାମ୍ ଏଦିନ। ଆଉ ରାନ୍ଧି ରୁନ୍ଧା ପିଠା ପୁଠି ବନେଇକରି ସବୁ ସାରିଥିଲିନ। ପୁରୀ ବନେଇଥିଲି ଆଉ ଦୁଧରା ବନେଇଥିଲି। ଆଉ ଏଇଟା ସବୁ ଜରି ମାନକେ ସବୁ ପାର୍ସଲ୍ ହେବା ମୋର୍ ବାପାର୍ ଲାଗି। ମୋର୍ ବାପା ରହେସନ୍ ଇଟା ଭଟାନୁ, ମୁନ୍ସି କାମ୍ କରସନ୍। ତ ସେ ସେଠାନେ ରାନ୍ଧି ରୁନ୍ଧା କରି ନିଜେ କରସନ୍ ତାକର୍ କାମ୍ ସବୁ, ରାନ୍ଧିକରି ଖାଏସନ୍। ତ ମୋର୍ ଭାଇ ଆନି ଦେସି ତାକର୍ ନିକେ ଏନ୍ତା ତିହାର୍ ବାହାର୍ ଦିନ ସବୁ ପିଠା ପୁଠି, ମାନେ ସବ୍ ଦିନେ ବି ରୁଟି ରୁଟା ଏନ୍ତା ସବୁ ଆନି ଉନା ଦଉଥିସି। ବାକି ଭାତ୍ ବୁତାଟା ନାଇଁ ଦେ, ପିଠା ପୁଠି ହିଁ ଦେସି। ତ ମୁଇଁ ତାହାକୁ କହିଥିଲି, ଆଜକା ନାଇଁ ରାନ୍ଧବ, ଆଉ ମୁଇଁ ତୁମର୍ ଲାଗି ସବୁ ନେଇ ନୁଆ ଦେମି ବୋଲିଥିଲି। ସେ ମନା କରିଥିଲେ, କେତେ କଥା ହେଇକିରି ଆଏବୁ ବୋଲିଥିଲେ। ବାକି ତିହାର୍ ବାହାର୍ ଦିନ ହେଲେ କେତେ ରାନ୍ଧିକିରି ଖାଇବେ ବୋଇଲି। ସବୁବେଲେ ତ ଯେଇ ନାଇଁ ହେବାର୍, ଇଟା ଛୁଟି ଅଛେ ବୋଲିକରି, ନାଇଁ ହେଲେ କିରେ ଯେଇ ବି ହେତା। ତ ଇଟା ସବୁ ପ୍ୟାକିଂ କରୁଛେଁ ମୁଇଁ, ଦାଏଲ୍ ଆମ୍ବିଲା, ତରକାରୀ, ପିଠା ପୁଠି। ତାରପରେ ତାକର୍ ଲାଗି ଜିରା ରାଇସ୍ ବନେଇଥିଲି ମୁଇଁ, ଆଉ ଦହି ବୁନ୍ଦି ବନେଇଥିଲି ତାକର୍ ଲାଗି ନେଇ ଦେବାର୍କେ। ତ ଘରର୍ ଖାନା ଯେନ୍ତା କଲେ ବି ଟିକେ ଅଲଗା ଲାଗ୍ସି, ଏନ୍ତେ ନାଇଁ ଖାଉଛନ୍ କେଁ ସବୁ ରାନ୍ଧି ରୁନ୍ଧା କରି। ତ କହିଥିଲି ବୋଲିକିରି ଆଉ ନେଇ ନୁଆ ଦେଲେ ଟିକେ ଭଲ୍ ଲାଗ୍ସି ବି, ଅଲଗା ନାଇଁ ଜାନିଥିବେ। ତ ହେଥିର୍ ଲାଗି ଇଟା ପାର୍ସଲ୍ ଯିବା ମୋର୍ ବାପା ଲାଗି ସବୁ ବାହାର୍ ତ ଇଟା ଯୁଗରଉଛେଁ। ଆଉ ଛୁଆମାନଙ୍କର୍ ଆଏବାର୍ ଆଗରୁ ମୁଇଁ ପଲେଇ ଆଇମି ବୋଲି ଭାବିଛେଁ, ବାକି ମତେ ଟିକେ ଲେଟ୍ ହେଇଗଲା ହେଦିନକର୍। ଛୁଆମାନେ ଆସି ଯାଇଥିଲେ, ଆସିକିରି ଜୁତା ଜୁତି ଖୁଲୁଥାନ୍ ଆଉ ମୁଇଁ ପହଞ୍ଚି ଆଇଲି। ତ ମୋର୍ ବାପାନୁ ଦେଲି, ଆଉ ଆଗ୍କେ ବି ଟିକେ ମତେ ଯିବାର୍କେ ପଡ଼ଲା, ମୋର୍ ଟିକେ ଏନ୍ତା କାମ୍ ଥିଲା। ତ ବିଶାଲଖାନା ତକ୍ ମୁଇଁ ଗଲି, ସେନୁ ଆଧାରର ଟିକେ କାମ୍ ଥିଲା ମୋର୍, ସେନ୍କେ ଗଲି। ବାକି ମୋର୍ ସେ କାମ୍ଟା ନାଇଁ ହେଲା ସେଦିନ। ତ କଣ୍ଟିନ୍ୟୁ କରୁନ୍ ଆପଣମାନେ ଭିଡିଓକେ। ତ ବାହାରମି ଇଟା ଯୁଗରେ ଯୁଗା ସାରଲେ, ଆଉ ମୋର୍ ବାପା କହିଛନ୍ କି ତୁଇ ଘରୁ ବାହାରଲେ ମତେ ଫୋନ୍ କରବୁ, ଆଉ ମୁଇଁ ମାନେ ବାଟ୍କେ ଆସ୍ବି ରୋଡ୍ ନିକି। ଆଉ ରୋଡ୍ ନୁ, ମେନ୍ ରୋଡ୍ ନୁ ତାକର୍ ଟିକେ ଭିତରେ ଅଛେ, ଆଉ ଭିତରେ ତ ଅଛେ ଅଛେ, ବାକି ସେନ୍କେ ରାସ୍ତା ଭଲ୍ ନାଇନ। ବାହାରେ ମାନେ ବାଟେ ଗଲା ବେଲେ ଜୋରଟେ ପଡ଼ବା, ଆଉ ସେନ ପୁରା ଟ୍ରାକ୍ଟର ମାନେ ଯାଇ ଯାଇ ଇଟା ଯେନ୍ ଲୋଡ୍ କରିକରି ଆନୁଛନ୍, ରାସ୍ତା ପୁରା ବହୁତ ଜୋର୍ କେଚରା ଅଛେ। ଥରେ ଆମେ ସାନ ବାବୁ, ତାର୍ ବାପା, ମୁଇଁ ଘେ ମୋର୍ ବାପା ନିକେ ଏନ୍ତା ଭେଟ୍ ହେଇ ଯାଉଥିଲୁ ଯେ ଆମେ ପଡ଼ି ଯାଇଥିଲୁ ସେଠାନେ। ତ ମୋର୍ ବାପା ସେଦିନୁ ମନା କରସନ୍, ଜାଣା ଦରକାର ହେବା ମତେ କହେବ, ମୁଇଁ ରୋଡ୍କେ ଆଇମି, ଆର୍ ନାଇଁ ଢୁକବ କେହି ବୋଲସନ୍। ଆଉ ମତେ ତ ହେନ୍ତେ ବି ମନା କରବେ, ସ୍କୁଟିରେ ଯେହେତୁ ଯିମି ମୁଇଁ, ବାଲ୍ କାଏଁ କାଏଁ ହେବା ବୋଲି। ଆଉ ଆମର୍ ଭାଇ ବି ମନା କରିଛେ ମତେ ଯିବାର୍ ଲାଗି, ବାପାକେ ଫୋନ୍ କରବୁ ଯେ ରୋଡ୍କେ ଆସବେ ବୋଲିକରି କହିଛେ। ଆଉ ତାମାନେ ବି କହିଛନ୍। ଘରୁ ବାହାରଲେ ମୋର୍ ଆପା ଫୋନ୍ କରବୁ ବୋଲିଥିଲେ, ବାକି ମୁଇଁ ସୋନା କରି ପଲେଇ ଆଇଲି। ଇଟା ଅଧା ଦୂର ପଲେଇ ଆଇଲିନ, ଆମର୍ ଅଧା ଦୂର ମାନେ ଆମର୍ ଗାଁନୁ ଟିକେ ଦୂରକେ ପଲେଇ ଆସଲିନ। ତ ଇଟା ଅଟକିକରି ଫୋନ୍ କରୁଛେଁ, ତ ଭାବଲି ଟିକେ ଭିଡ଼ିଓ ବି କରିଦେସି। ଆଉ ଇଟା 11 ଉପରେ ହେଲାନ, ମୁଇଁ ଯାଉଛେଁ। ଇଟା ମୋର୍ ଆପାନୁ ଇଟା ଟିକେ ଦେଇଦେମି ତାକର୍ ଖାନା, ଆଉ ଟିକେ ଆଗକେ ଫେରି ଯିମି। ତ ଦେଖୁନ୍, ଇଟା ହଉଛନ୍ ମୋର୍ ବାପା, ଆଉ ଇଟା ଆସିଛନ୍ ରୋଡ୍ ନିକେ ତାକର୍ଟା ନେଇଦେବାର୍କେ। ଆଉ ମୋର୍ ମା ବି ଦେଇ ପଠେଇଥିଲା ଖିରି ପିଠା ପୁଠି ଘରୁ, ଆମର୍ ବାବୁ ଇନକେ ନେଇଥିଲା, ତ ମୁଇଁ ଇନୁ ବି ନେଇକରି ଯିମି। ଆଉ ଦେଖିଲେ ଆପଣମାନେ ଆଜିର ଭିଡ଼ିଓ, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଫିର୍ ଭେଟ୍ ପଡ଼ମା ସୁନନ୍ଦା ସମ୍ବଲପୁରୀ ଚ୍ୟାନେଲ୍ର ଆଉ ଗୁଟେ ନୂଆ ଭିଡ଼ିଓରେ। ମୁଇଁ ରହୁଛେଁ, ବାଏ।